Good morning everyone. ତ ଆମେ ସମସ୍ତେ ପହଞ୍ଚି ଗଲୁ ଏବେ ତେଲେଙ୍ଗାନା, ହାଇଦ୍ରାବାଦ, ତେଲେଙ୍ଗାନା। ଆଉ ସବୁ ଯାକ ଆଉଛନ୍ ଏବେ, ସମସ୍ତେ ପଳେଇ ଆଉଛନ୍ କାଁଯେ ଟ୍ରେନ୍ରୁ ଓହ୍ଲେଇ କରି। ଆମକେ ରିସିଭ୍ କରବାର୍ ଲାଗି ବି ଗୁଟେ ଅଫିସରଟା ପଠେଇଛନ୍ ସେମାନେ ବି। ଆଉ ସବୁ ପିଲା ତ ଯାଉଛୁଁ। ଇଟା ଷ୍ଟେସନ ତ ବହୁତ ବଢ଼ିଆ ହେଇଛେ, ବହୁତ ଭଲ୍ ବି ଲାଗୁଛେ। ଏ ହେଲେ ଅଫିସରଟା ଯେନ୍ଟା କି ରିସିଭ୍ କରବାର୍ ଲାଗି ଆମକେ ପଠା ହେଇଛେ। ଆଉ ଟାଇମ୍ ଆମକେ ପୁରା 7ଟା ହେଇଗଲା, 8:30ରେ ସେନ ବିଶାଖାପାଟଣାରୁ ଛାଡ଼ଲା, ଇନେ 7ଟା ବାଜଲା। ଆଉ ସମସ୍ତେ ତ ପୁରା ଆସି ଯାଇଛନ୍, କାଁଯେ କି ଫାଷ୍ଟ ଇନେ ଆମେ ଟିକେ ରହିମୁ। ବସ୍ ବି ଆଇଯାଇଛେ ଆମର୍, ବସ୍ ବି ଲାଗି ଯାଇଛେ। ତ ବସ୍ରେ ସବୁ ଯାକ ଯିମୁ ସେନେକେ। ତାପରେ ଇନୁ ଆଉ ଗୁଟେ ଘଣ୍ଟାର ରାସ୍ତା ଅଛି, 1 ଘଣ୍ଟା ରାସ୍ତା ବୋଲେ 50 କିଲୋମିଟର ଲଗଭଗ ହେଇଯିବା। ଆଉ ସବୁ ଯାକ ଅଫିସର ତାଙ୍କର ଆଇଛନ୍, କାଁଯେ କି ସବୁ ଯାକ ପିଲାକେ ସେ ଦେଖବେ ବୋଲେ ଜଣ ଯୋଉ ଷ୍ଟେଟ୍ ଲାଗି ସେ ଷ୍ଟେଟ୍କେ ଗୁଟେ ଗୁଟେ ଅଫିସର ଦେଇ ଦେଇଛନ୍ ସେମାନେ, କାଁଯେ ସବୁ ପିଲାକେ ଧରିକରି ଆଣବ ବୋଲିକରି ସେଇ ହିସାବରେ। ଆଉ ଦୁଇ ଦୁଇଟା ଗାଡ଼ି ପଠେଇ ଦେଇଛନ୍ ସେମାନେ। ଆମେ ବି ସବୁ ଯାକ ବସିଦେଲୁ ବସ୍ ଭିତରେ ଏକା। ବସ୍ ଭିତରେ ବସଲା ପରେ ନେଇକି ଆମେ ପଳେଇ ଆସିଲୁ ତେଲେଙ୍ଗାନା ଅଫିସର ଷ୍ଟେଟ୍ ଏକାଡେମୀଟା ଏଇଟା। ତ ସମସ୍ତେ ପୁରା ସେମାନେ ବି ରହିଲେ, ଆମର ଲେଡ଼ିସ୍ ବାଲେ, ଆମେ ଏଇଟା ଜେଣ୍ଟସ୍ ବାଲେଙ୍କର ଲାଗି ସମସ୍ତଙ୍କର ଲାଗି ଦିଆଯାଇଛେ ଏଇଟା। ଆଉ ଯେ ଯେ ରହିବେ, ଅଫିସର ଲାଗି ଅଲଗା ଦିଆଯାଇଛେ, ଚିଫ୍ ୱାର୍ଡର ଲାଗି ଅଲଗା ଦିଆଯାଇଛେ, ଏଇଟା ସବୁ ଯାକ ୱାର୍ଡର ମାନର ଲାଗି ଦିଆଯାଇଛେ। ଆଉ ସବୁ ଯାକ ଅଛନ୍ ଇନେ, ତ ପିଲାମାନକେ ଫାଷ୍ଟ ଇନେ I card issue ହେବା, ତ ସବୁ ଯାକ ସିଗ୍ନେଚର ମାନେ କରୁଛନ୍। ଆଉ to be continue next video ଆପଣମାନଙ୍କୁ।